ଦିନେ ସେ ପିଲା ସ୍କୁଲ ନେ 6 ଘଣ୍ଟା ରହି ନି ପାରୁଥେ, ସେ ପିଲା ଆଜି 12-12 ଘଣ୍ଟା କାମ କରୁଛେ। ଏନ୍ତା ଖୁବ୍ ଲୋକ ସାଙ୍ଗେ ହେସି। କରୁଣା ବୋଲି ପିଲା ଗୁଟେ ଥିଲା, ସେ ସ୍କୁଲ ନେ ପଢୁଥିଲା। ଭଲ୍ ପାଠ ତ ପଢେ, କ୍ଲାସ ଏତେ ନି ଯାଉଥିନା। କେବେ କେବେ ସ୍କୁଲ ଯେ ହେଲେ ସ୍କୁଲ ନେ 6 ଘଣ୍ଟା ରହି ନି ପାରୁଥେ। ତାର୍ ବାପା କହେ, "ବାବୁ, ସ୍କୁଲ ଯା, ପଢବା ଟାଇମ ନେ ପଢ, ନେଇ ତ ପରେ ପସ୍ତାବୁ।" ତାର୍ ବାପା ଯେତେ କହେଲେ ବି ନେଇ ମାନୁଥେ। ତାର୍ ବାପା ପଏସାରେ ୟେସ୍ କରି ବୁଲେ। କେବେ ସାଙ୍ଗମାନଙ୍କର ସାଙ୍ଗେ ଫାଷ୍ଟଫୁଡ ହେଲେ କେବେ ଗୁପଚୁପ, ମନ ଇଚ୍ଛା ଖାଇବାଟା, ଯେନେ ପାରେ ତେନେ ବୁଲବାଟା, ଘରର ଚିନ୍ତା ବି ଟିକେ ବି ନେଇ, ପଢାପୁଢି ନେଇ କି ଘରର କାମ କରବାଟା ବି ନେଇ। କରୁଣା ସ୍କୁଲ ସରେ କରି, କଲେଜ ବି ସରେ କରି, ଘରେ ବସି କରି କମ୍ପିଟେଟିଭ ଏକ୍ଜାମ ଦଉଥିସି। ଅଚାନକ କରୁଣାର ବାପା ବେମାର ପଡି ଯାଏସି। ମାସେ ହେସି, 2 ମାସ ବି ହେସି, ତାର୍ ବାପା ଆରୁ ଆଗର ପରା କାମ କରି ନି ପାରୁଥେନା। ଘର ଚଲେବାକେ ହେଲେ କରୁଣାକେ କାମ ଯିବାକେ ପଡବା। କାମ କରେ, ପଏସା ବି ପେ, ହେଲେ ଆଗଲି ପରା ହେତେ ଏନ୍ଜୟ ନି କରି ପାରୁଥେନା। 8-8 ଘଣ୍ଟା ବି କାମ କରେ, ହେଲେ ତାର୍ ବାପାର ହେତେ ପଏସା ନି ପାଉଥିନା। ଟିକେ ଟିକେ ବୁଝି ପାରୁଥିଲା, ବାପା ପଏସାରେ ୟେସ୍ କରି ବୁଲୁଥିଲି, ହେଲେ ନିଜର ପଏସା ନେ ୟେସ୍ କରବାଟା 10 ଥର ଭାବବାକେ ପଡୁଛେ। ଆରୁ ମେହନତ କରସି, 12-12 ଘଣ୍ଟା କାମ କରସି। ଜିନ୍ ପିଲା ସ୍କୁଲ ନେ 6 ଘଣ୍ଟା ରହି ନି ପାରୁଥେ, ଆଜି ସେ ପିଲା 12-12 ଘଣ୍ଟା କାମ କରୁଛେ। ତାର୍ ବାପାର ପଏସା ନେ ମନ ଇଚ୍ଛା ଖାଉଥିଲା, ଏବେ ନିଜର ପଏସା ନେ କେବେ କେବେ ଗୁପଚୁପ ଖାଏ। ଏନ୍ତା ନୂଆ ନୂଆ ଭିଡିଓ ନେ ଭେଟମା, ସବସ୍କ୍ରାଇବ କରି ଦେଇଥିଅ। ବାଏ ବାଏ, ନେକ୍ସଟ ଭିଡିଓ ଭେଟମା।